ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ହେଇକି ଥିବେ। ସୋ ଆଜିକା ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଆଜି ମତେ ଉଠବାକେ ଆକ୍ଚୁଆଲି ଟିକେ ଲେଟ୍ ହେଇଗଲା। ଲେଟ୍ ହେବାର ସାଙ୍ଗେ ସାଙ୍ଗେ ଫିର୍ ପାଏନ୍ ବି ଆସ୍ଲା ନା, ମୁଇଁ ଘରର କିଛି କାମ କରବାର୍ ନାଇଁ କରବାର୍। ଭିଡ଼ିଓଟା ଜଲ୍ଦି ସେ ମୁଇଁ ଷ୍ଟାର୍ଟ କରିଦେସି ବୋଲି ଭାବଲି। ଆରୁ ଆକ୍ଚୁଆଲି ମୁଇଁ ଏବେ କମେଣ୍ଟ ମାନେ ଦେଖୁଥିଲି, ମୋର ଆୟୁର ବର୍ଥଡେ ଭିଡ଼ିଓ ଦେବି ନେଇକିନି, ତ ହେନ ସ୍ପେଲିଂ ଟିକେ ମିଷ୍ଟେକ୍ ଥିଲା। ବର୍ଥଡେର ଠିକ୍ ଅଛେ ବୋଲେ ତ ହେଟା ମିଷ୍ଟେକ୍ ହେଇଛେ, ମାଇ ମିଷ୍ଟେକ୍, ଲେକିନ୍ ବାକି ଆର୍ ଗୁଟେ ସେଲିବ୍ରେସନ୍ର ତ ସେଟା ବହୁତ ଲୋକ୍ କମେଣ୍ଟ କରିଥିଲେ, ତ ମୁଇଁ କହିଦେବା ଲାଗି ଚାହୁଁଛେ। ବହୁତ ମାନେ କାଲିର୍, ବହୁତ ପୁରା ଦିନ ଭର୍ ବହୁତ ଥକି ଯାଇଥିଲି ମୁଇଁ। ଆରୁ ଯେତେବେଲେ ନାଇଁ କେନ୍ ଲାଷ୍ଟ ମୋମେଣ୍ଟରେ ମତେ ସୋର୍ ଆସ୍ଲା, ମୁଇଁ ଭିଡ଼ିଓ ପୋଷ୍ଟ ନାଇଁ କରବାର୍ ଆଜ୍ ବୋଲିକରି, ତ 6 ବଜେ ପରେ ତ ମୁଇଁ ଇଆଡ଼େ ରାନ୍ଧୁଥିଲି ଗୁଟେ ହାତେ, ଗୁଟେ ହାତେ ଫେର୍ ଟାଇପ୍ କରୁଥିଲି। ତ ହେନ୍ତାରେ କିନି ମୁଇଁ ଧ୍ୟାନ ନାଇଁ ଦେଲି ଯେ ତରାପାଟା, ହେନ୍ତାତେ ମୁଇଁ ଧ୍ୟାନ ବି ନାଇଁ ଦେଲି। ଆରୁ ସେନ ନାଇଁ କେଁ, ଯେନ୍ ସ୍ପିକିଂ ନାଇଁ କହେସନ୍ କେଁ, ସେଲିବ୍ରେସନ୍ ବୋଲି କହିଦେଲି। କହିଦେଲା କି କିନି ସେନ ଯେନ୍ତା ଲେଖି ଆସ୍ଲା କିନି ସେଟାକେ ମୁଇଁ ଫିର୍ ବଡି ଲାଙ୍ଗୁଏଜରେ ଟ୍ରାନ୍ସଫର୍ କରିକରି ସେଟାକେ ସାଙ୍ଗେ ପୋଷ୍ଟ କରିଦେଇଥିଲି। ମୁଇଁ ମାନେ କହିଛେ ମାନେ ତ ଗୁଗଲରେ ଠିକ୍ ହି ଆସିଥିବା ଏନ୍ତା ଭାବନି ବୋଲ ତ। ସେଲିବ୍ରେସନ୍ ଯେତେବେଲେ କହିନି ସେ ହେନ୍ତା ଲେଖିଦେଇଥିଲା। ତ ମୋର୍ ପାଖେ ମାନେ ଖାଇ ହାତେ ରାନ୍ଧୁଥିନି, ଆଡ଼େ ଅନ୍ଧାର ହେଇ ଆସିଥିଲା, ଦୁଆରେ ଫେର୍ ଆମେ ରାନ୍ଧୁଥିନୁ, ହେନ୍ତା ହେଇଥିଲା ବୋଲ ତ, ହେନ୍ତା କିଛି ନାଇଁ ସେ। ହଁ। ନାଇଁ ତ ଫିର୍ ମୁଇଁ ନାଇଁ ଦେଖିଥିତି କେଁ, ମୁଇଁ ଧ୍ୟାନ ବି ନାଇଁ ଦେଇ। ହେ କପି କରି କରି ଫିର୍ ପେଷ୍ଟ କରିଥିନି ମୁଇଁ ତାର୍ ଟାଇଟେଲରେ, ତ ଟାଇଟେଲ ଡିସ୍କ୍ରିପସନରେ। ଫିର୍ କପି କରିକିନା ମୁଇଁ କମ୍ୟୁନିଟି ପୋଷ୍ଟ, ଡେବ୍ରି ହାତେ ସବୁ କରିଛେଁ, ଖାଇ ହାତେ ରାନ୍ଧୁଛେଁ, ଡେବ୍ରି ହାତେ ସବୁ କାମ ମାନେ ପୋଷ୍ଟ କରାକରି ଏଇ ସବୁ ହେଇଥିଲା କିନି, ହେଥିର୍ ଲାଗି ଟିକେ ହେଇଥିଲା। ତ ଚାଲନ୍ ଫିର୍ ଆଜି ଛୋଟା ଭ୍ଲଗ୍ ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆରୁ ଆମର ଆୟୁ ଅଂଶିକା ଦୁଇଟା ଇନ ବ୍ରଶ୍ କରୁଛନ୍। ମୁଇଁ ଜଷ୍ଟ ଛୁଆ ସାଲ୍କେ ଆସ୍ନି, ଆରୁ ତାର୍ପରେ ମୁଇଁ କମେଣ୍ଟ ବକ୍ସ ଯେତେବେଲେ ଓପନ୍ କନି, ଏଥି କହୁଛନ୍ ଯେ ସବୁ ମିଷ୍ଟେକ୍ ହେଇଯାଇଛେ, କାଣା କାଣା ଲେଖିଦେଇଛେଁ ଏନ୍ତା। ନାଇଁ ହେଲେ ମୁଇଁ ରାତି ବି କିନି ମୁଇଁ ଉଘରେ କରି ଖାଇ ନାଇଁ ଦେଖିନି। ଉଘରେ କରି ଖାଇ ବି ନାଇଁ ଦେଖିନି ମୁଇଁ, ମାନେ କହିଛେ ମାନେ ତ ଠିକ୍ ହେଇଥିବା ଏନ୍ତା ଭାବନି କିନି। ତ ବସ୍ ଚାଲନ୍ ଫିର୍, ସମସ୍ତଙ୍କୁ thank you so much, ମତେ ଜଣେଇ ଦେଲେ, ନାଇଁ ହେଲେ ତ ହେନ୍ତା ହିଁ ରହିଯାଇଥିତା। ଫିର୍ ବି ମତେ ଜଣେ କହିଲେ ସ୍ପେଲିଂ ମିଷ୍ଟେକ୍ ଅଛି, ଥେଇ ଦିଅ କେତେ ଆର୍ କରମି ନାଇଁ, ମୁଇଁ ଏତେ ନିଶତରେ କିନି ମୁଇଁ ସେଟା ଦେଖିବି। ଜଣେ କମେଣ୍ଟ କରିଥିଲେ, ତମର ସ୍ପେଲିଂ ମିଷ୍ଟେକ୍ ଅଛି, ଝିଲି ଠିକ୍ କରିବ। ଥେଇ ଦିଅ ଆର୍ କେତେ କରମି। ଏତେ ନିଶତ ଲାଗୁଥିଲା ମତେ କାଲି ଦିନ ଭର ବହୁତ ଥକି ଯାଇଥିଲି। ସକାଲେ ଉଠିକରି ଏନି ଗଧା ବୁଡ଼ା କରିକିନା, ଘରର କାମ ସାରିକିନା ଗନି ସିନାପାଲି। ସିନାପାଲି ଗଲା ବାଟେ କିନି ବାଇକ୍ରେ ଇନୁ ଗଲୁ 10 କିଲୋମିଟର, ସେ ଆଡ଼କେ ଫେର୍ ଚାଲି ଚାଲି ଗଲୁ 2 କିଲୋମିଟର, ତାପରେ ସେ ଆଡ଼େ ଫେର୍ ବସ୍ରେ ଗନୁ, ତାପରେ ଫେର୍ ଚାଲନୁ 2ରୁ 2.5 କିଲୋମିଟର, ତାପରେ ଫେର୍ ଚାଲି ଚାଲି ଆସ୍ନୁ ଫେର୍ 2-2.5 କିଲୋମିଟର, ତାପରେ ଫେର୍ ବସ୍ ନାଇଁ ପାଇନୁ, ଫେର୍ ଚାଲନୁ 2 କିଲୋମିଟର, ଫେର୍ ବସ୍ ପାଇଲୁ, ଫେର୍ ଅଟୋ କଲୁ, ଫେର୍ ତାପରେ ଘରକେ ଆସ୍ନୁ। ଆସ୍ବାକେ କିନି ମୁଇଁ 4 ବାଜିଗଲା। ରାନ୍ଧା ରୁନ୍ଧି କେତେବେଲେ କରସି, ସକାଲୁ ଖାଇବାର୍ ନାଇଁ, ତାଲି ମାନେ ତ ଖାଇ ଖୁଆ ରାନ୍ଧି ରୁନ୍ଧା କରି ଖାଇଥିଲେ ନା ବଲ ତ ଆୟୁ, ତାର୍ ବାପା, ଅଂଶୀ। ତ ତାପରେ ମୁଇଁ ଫେର୍ କାଣା କର୍ମି, କେତେବେଲେ କାଣା କର୍ମି, ତାପରେ ଫେର୍ ଟିକେ ବାକି ଉଣ୍ଡିଲି କିନି ଭିଡ଼ିଓ ଏଡ଼ିଟ୍ କନି, ଭିଡ଼ିଓ ଏଡ଼ିଟ୍ କରି ପୋଷ୍ଟ କରିଦେନି। ରୋଡନିକେ ପୋଷ୍ଟ କରିକି ଆସ୍ନି, ମୁଇଁ ପାସରି ଯାଇଛେ, ମତେ ପବ୍ଲିକ୍ ବି କରବାର୍ ଅଛି। ଏନ୍ତା କିଛି ଥିଲା କାଲି, ତ ହେଥିର୍ ଲାଗି ହେନ୍ତା ହେଇଯାଇଥିବା। ହାୟ। ବେଟି ଆନବୁ ଧନ, ଏଇଟା ପାଏନ୍ ଛିନ୍ମି ନା, ଦୁଆର ଟିକେ ବନ୍ଧାସି। ରାତି ଏତେ ବୋତରେ ଗୋଡ଼ ହାତ ଦରଜ ଯେ କାଣା କହେମି। ବାକି ଯେନ୍ ଗରମ ପାଏନ୍ରେ ପାଦ୍ ମାରଲେ କିନି ଦିଦି ରିଲାକ୍ସ ମିଲସି ଆର୍ ଭଲ୍ ଲାଗ୍ସି ବୋଲି ଜଣେ ମତେ କହୁଥିଲେ କମେଣ୍ଟ କରିକି। ତ ସତେ କାଲି ନାଇଁ କେଁ ତିନ୍ ଥର୍ ନାଇଁ କେଁ ପୁରା ପାଏନ୍ ତପେ ତପେ କରି ଯେତେବେଲେ ଗୋଡ଼କେ ମାରଲି, ତାପରେ ଯାଇକରି ମତେ ଟିକେ ଭଲ୍ ଲାଗିଛି। ଏ ଆୟୁ, ଗଣେଶ ପୂଜା କଲୁ ଖୁଦିକିନା, ଏଛନ୍ ତକ୍ ତୋର ଚୁଆଁ ଶାଲ୍ ପତେ ନାଇଁ ଯିବାର୍। ଆଏଜ୍ ଦେଖୁଛେଁ ମୁଇଁ। ଖାଇଲାଟା ତ ନାଇଁ ପାସରୁ, ଏଇଟା କେନ୍ତା ପାସରିଛୁ? ବାକି ଗୁଟେ କଥା ମୁଇଁ ଶିଖିଛେଁ ଯେ କିନି, ତମେ ଯେତେଟା ଭଲ୍ ଜିନିଷ୍ କରବ ନାଇଁ କେଁ, ଲୋକ୍ କିଛି ନାଇଁ କହନ୍, ବାକି ଗୁଟେ ଖରାପ୍ ଜିନିଷ୍ କଲେ ସଭେ କହେସନ୍ ନି। ତମେ ଲାଖ୍ ଭଲ୍ ଜିନିଷ୍ କର, ବାକି କାହାକେ ସେଟା ନାଇଁ ଦିଶେ। ହେନ୍ତା ଗୁଟେ ସାଙ୍ଗେ ହେନ୍ତା ଝଗଡ଼ା ହେଇଗଲା, ଜାନିଛ, ବେଶୀ ଇଂଲିଶ ଜାନୁଛେ, ଇଂଲିଶରେ କମେଣ୍ଟ ରିପ୍ଲାଏ ଦଉଛୁ ବୋଲିକରି। ତ କାଏଁ କହେବ? ଚାଲନ୍, ଭିଡିଓଟା କଣ୍ଟିନ୍ୟୁ କର୍ମା। ପହେଲା କିନି ଦୁଆର୍କେ ମୁଇଁ ବନ୍ଧାଲି, ଖରା କେତେ ହେଇଥିଲା ନା କିନି, ଆର୍ ମୁଇଁ ଫେର୍ ବନ୍ଧଉଛେଁ ଜାନିଛ। ଆଜ୍ ଉଠବାକେ ହିଁ ମତେ ଲେଟ୍ ହେଇଗଲା। ଉଠବାକେ ଲେଟ୍ ହେଲା, ତାପରେ କମେଣ୍ଟ ବକ୍ସ ଯେତେବେଲେ ମୁଇଁ ଚେକ୍ କରସି କିନି, ତାର୍ ପରେ କିନି ଆର୍ ଅଧିକା ବେଲ୍ ହେଇଯାଏସି। ଉଠିକରି ମୁଇଁ ହେଥିଲାଗି କମେଣ୍ଟ ବକ୍ସ କେବେ ନା ଦେଖେଁ, ଦେଖ୍ମି ବେଲେ ହେଟା ବେଲ୍ ହେଲା ବେଲେ ଜାନ। ତ ଇନ କିନି ଇଟା 6 ତ ବାଜି ଯାଇଥିଲା ନା, ଆର୍ ଖରା ତ ଉଘ୍ରି ଥିଲା ନା ବୋଲ ତ ମତେ ଲାଜ୍ ଲାଗୁଥିଲା। ଭଲ୍ କାଁ ଆମେ ବସ୍ତି ଭିତରେ ନାଇଁ ରହବାର୍ ରେ, ଇଟା ଏନ୍ତା ଲାଜ୍ ଲୁଜ୍ନା କଥା ବୋଲି। ଯେନ୍ ଦିନ କିନି 5:30 ବଜାରୁ ଉଠ୍ମି, କାମ୍ କବାର୍ ଟିକେ ଅଛେ ବୋଲି ଭାବିକରି ଶୁଇମି ନାଇଁ, ହେଦିନ କେନ୍ତା ଯେ ଆଗୋ ସେ ନିଦ୍ଟା ରାଏତ୍ ଭର୍ ପଡ଼ବାର୍ ନାଇଁ, ସକାଲ୍ ପାକେ ଶୁଇଦବ ଯେ ପଙ୍ଗ ପଙ୍ଗା ହେବାର୍ ତକ୍ ଜାନିଛ। ଆର୍ କିଏ ଉଠେଇ ବି ନାଇଁ ଦିଅନ୍ ତ। ଇଆଡ଼େ ଆମର୍ ନନୀ ଉଠିକିନି ପାରେ କଥା ହେଇକରି କଲେ ଫେର୍ ଥରେ ବ୍ରସ୍ ଧରିକରି ଫେର୍ କଥା ହେଇ ଆସିଲେ, ଫେର୍ ମାନେ ମୁଇଁ ଦୁଆର୍ ବନ୍ଧାବାର୍ ଭିତରେ କିନି ଚାର୍ ଥର ଆମେ କଥା ହେଇ ପକେଇଛୁ। ଆମେ ଦୁଇ ମା ଝି ବାଗି ନାଇଁ ରହୁଁ, ଦୁଇଟା ସାଙ୍ଗ ବାଗି ହିଁ ସବୁବେଲେ ରହେସୁଁ କିନି, ତ ହେଥିର୍ ଲାଗି କିନି ଆମର୍ ଭିତରେ ଚାଲିଥିସି କଥାବାର୍ତ୍ତା ଟିକେ ହେନ୍ତା। ବାକି ଆମେ କାହାର ବୁରାଇ ନାଇଁ କରୁଁ ଭଲ ତ, ଆମେ ବସ୍ ଖାଲି ଭଲ୍ ଯାହା ଭଲ୍ ଭଲ୍ କଥା ହେସୁଁ। ତାପରେ ଇନ ଦୁଆର୍କେ ମୁଇଁ ବନ୍ଧାନି, ପତର୍ ମାନେ ଏବେ ପଡୁଛେ ବେଲକେ କିନି ବହୁତ ସାରା କେଚରା ବାହାରୁଛେ। ଦୁଆର୍କେ ବନ୍ଧେଇ ବି ନାଇଁ ହେବାର୍ ଜାନିଛ କିନି, ସେ ବର୍ଷା ଲାଗି କାଦୁ କୁଦା ଏନ୍ତା ହଉଛି ଯେ। ତ ମୁଇଁ ତ ଗୁଟେ ଜିନିଷ୍ ଭଲସେ ଶିଖିଛେଁ, ଯଦି ଆମେ କିନି 100ଟା ଭଲ୍ ଜିନିଷ୍ କାହାର୍ ଲାଗି କର୍ମୁ, ସେଟାକେ ସୋର୍ ନାଇଁ ରଖେ। ଆମେ କିନି ଗୁଟେ ଖରାପ୍ ଜିନିଷ୍ କରିଥିମୁ ନି, ସେଟାକେ ସେ ଲୋକଟା ଭଲସେ ସୋର୍ ରଖିଥିସି ନି। ଯାହା ବି ଆମେ କରିଥାଉଁ, ଯାହାର୍ ଲାଗି ବି ଆମେ ନେଇକେ ଆମର୍ ଜୀବନ୍ ତକ୍ ଯଦି ଦେଇ ଦେଇଥିମୁ ନେଇକେଁ, ସେ ଜିନିଷ୍ଟାକେ ସୋର୍ ନାଇଁ ରଖେ। ଲେକିନ୍ କେନ୍ ଦିନ ଆମେ କେଁ କଥା ପଦେ ତାହାକେ ଯଦି କହିଥିମୁ ନେଇକେଁ, ସେ କଥାଟା ସେ ସୋର୍ ରଖିଥିବା। ହେନ୍ତା ମୁଇଁ ଯେତେ ବି ଜାଣା କହେଲେ ବି କେନ୍ ନାଇଁ ଦେଖେ। ବାକି ଗୁଟେ ମିଷ୍ଟେକ୍ ହେଇଥିଲା ବୋଲିକରି ଜଣେ କିନି ଏନ୍ତା କହୁଥିଲେ ଯେ, ପଛେ ତୁଇ କଲେଜ୍ ପଢ଼ବୁ ଆରୁ ପହେଲା ତୁଇ ସ୍ପେଲିଂ ଠିକ୍ କର ବୋଲିକରି। ତ ସ୍ପେଲିଂ କିନି ମିଷ୍ଟେକ୍ ବି ହେସି, ବଡ଼୍ ବଡ଼୍ ସ୍ମାର୍ଟଫୋନ୍ ମାନେ ସମସ୍ତେ ଧରୁଛନ୍। ଯଦି ଆମେ ଭଏସ୍ରେ କିଛି କହେମୁ ବେଲେ କିଛିକେ କିଛି ବି ଲେଖିଦେସି, ହେନ୍ତା କିଛି ତ ନାଇଁ ସେ ଯେ, ସେନ ହେତେ ବଡ଼୍ କିଛି କଥା ନାଇଁ ସେ ବୋଲେ ତ ମୁଇଁ ବି ବହୁତ୍ ଭଲସେ ରିପ୍ଲାଏ କରିଦେଇଛେଁ। ଆରୁ ହେନ ପଢ଼ବାର୍ ସାଙ୍ଗେ କି ଶିକ୍ଷିତ୍ ସାଙ୍ଗର୍ କିଛି ଇଟା ନାଇଁ ନା, ସବକର୍ ହାତେ ମିଷ୍ଟେକ୍ ହେସି। ଆରୁ କାହାର୍ ହାତେ ମିଷ୍ଟେକ୍ ନାଇଁ ହୁଏ, ସେ ଲୋକଟା ଖାଲି ମତେ କହ ଯେ ମୋର୍ ଜୀବନରେ କେବେ ମିଷ୍ଟେକ୍ ନାଇଁ କରବାର୍ ବୋଲିକରି। ତ ଇନ ଖୁରିଗିନା ପତର୍ ବି ମଞ୍ଜା ଘସା କରମି, ଆରୁ ଇନ ପହେଲା ତ ମଞ୍ଜା ମୁଞ୍ଜି ମୁଇଁ ଷ୍ଟାର୍ଟ କରିଦେଇଥିନି। କଲାଟା ହେନ୍ତା କିଛି ବି ନାଇଁ ନା ବୋଲ ତ, କଲାଟା ବେଲେ ଦେଖ, ଭଜା ଅଛେ କଢ଼ି ସାଙ୍ଗେ, ଆରୁ ତାପରେ ଗଞ୍ଜ ସାଙ୍ଗେ ଫେର୍ ବାସି କା ବି ଦେଇଛେଁ। ଯେତେବେଲେ ରାନ୍ଧସି କିନି ହେତେ ବେଲିଆ ଫେର୍ ହେଟାକେ ମାଞ୍ଜା ମୁଞ୍ଜି କରମି, ଏନ୍ତା ଖାଲି କରି କରି ସକାଲୁ ସକାଲୁ ଆର୍ କେତେ ରନ୍ଧା ଘରକେ ସମ୍ମି କହ? ନାଇଁ ଗାଧିଥାଇ ତ ମତେ ଟିକେ ଭଲ୍ ନାଇଁ ଲାଗଲା। ତାପରେ ଇନ ଧୁଇ ପକାଲି ଖୁରିଗିନାକେ ଆର୍ ପାଏନ୍ ବି ଛିନି ପକାଛେଁ, ଟାଙ୍କିରେ ବି ପାଏନ୍ ଛିନି ହେଇ ସାରଲା ନା। ଜଣେ ମତେ କମେଣ୍ଟ କରି କରି କହୁଥିଲେ ଯେ ଟାଙ୍କି ଆର୍ ଚୁଆଁ ତମର୍ ନିଜର୍ଟା କେଁ ବୋଲିକରି, ତ ହଁ, ମୋର୍ ନିଜର୍ଟା ଏଖା। ଆରୁ ମୋର୍ ଗୁଟେ ଲୋକ୍ ହିଁ ମୁଇଁ ୟୁଜ୍ କରସି, ଆର୍ ଚୁଆଁର୍ ପାଏନ୍ କିନି କେବେ କେବେ ହେନ୍ତା ତ ସବୁ ଲୋକ୍ ନେସନ୍ ବୋଲେ ତ, ବାକି ଇଟା ମୁଇଁ ଗୁଟେ ଲୋକ୍ ଖାଲି ୟୁଜ୍ କରସି। ଆରୁ ନଦୀର୍ ପାଏନ୍ ଆସ୍ଲା ପରେ କିନି ଯାର୍ ଯାର୍ ଘରେ ସେ ସେ ଟାଙ୍କି ମାନେ ଏନ୍ତା ବନେଇ ସାରିଛନ୍ ନା। ଆରୁ ଯଦି ପାଏନ୍ ନାଇଁ ଆସ୍ବା ବେଲେ ଇଥିର୍ ପାଏନ୍କେ ଆମେ ତିନ୍ ଦେହରେ ଯେଠେନ୍ ୟୁଜ୍ କରସୁଁ, ପରା ପାଟକ ଲୋକ୍ ବି ନେସନ୍ ବୋଲେ ତ। ଗାଧି ବୁଡ଼ି ସାରନି, ତାର୍ ପରେ ଜୁଏ ଧରାନି, ଜୁଏ ଧରି କରିକିନି ଇନ ମୁଇଁ ପାସ୍ତା ଟିକେ ବନାମି, ତ ତେଲ୍ ନୁନ୍ ଟିକେ ଦେଇକରି ଇନ ସିଝେଇ ଦେଇଥିନି ବୋଲେ ତ ପାସ୍ତାକେ। ଆରୁ ଇନ ଅଂଶିକା ଡୁଙ୍ଗି ଡୁଙ୍ଗି ଦେଖୁଥିଲା, ତ ମୁଇଁ ଲାଲା ଲାଲା କରୁଥିନି ବେଲକେ, ତ ଆ କୁରି ଦେମି ତତେ ଆ ବଇନି, ଆର୍ ତାହାକେ ଫେର୍ ଚୁଟି ବାନ୍ଧି ଦେନି ବୋଲେ ତ। କହିଲି ଯେ, ଓଏ। କେନା? ଭଲ୍ ନାଁ ଗୁଟେ ଦେଇଛ ତମେ। କେନା ତମର୍ ନାଁ ଯେ? କଥା କହେସି, ଆର୍ ନାଇଁ, ନାଇଁ, ଲୋ, କହ ନା, କହ। ବାବା, ମୁଇଁ ତୋର୍ ମମି। ହେଁ? ମୁଇଁ ସେ ବାପା, ନାଇଁ, ଜାନା ନାଇଁ, କାନା। ନାଇଁ, ନାଇଁ, କହ, ଇଛନ୍ ଇଲୋ କହ ନା, ଇଲୋ କହ, ଭିଡିଓ ଥି କହ, ହଁ, ଆମେ ବି ଶୁନୁ। ହଁ ଯେ, ଭଲ୍ ନା ଯେ, ସେ ଭଲ୍ ନା କହ। ଆ, କାନେ କହ, କାନେ କହ, କହ। ମୋର୍ ନାଁ କିନି ସେନି। ଶେର୍ନି। ବୁଆ। ଶେର୍ନି କେତେ ଲୋକ୍ ଖାଏସନ୍ କାଏଁ ଯେ? ମନି। ତୋର୍ ନାଁ ମନି ଏ? ତୋର୍ ନାଁ କେନ୍? ମମି କି ମନି। ବୁଆ, ମମି କି ନନି ଏ? ମମି କି ମନି। ଓହୋ, ମମି କି ମନି। ଜାନୁ। ନାଇଁ, ମାମା କି ମନି। ମାମା କି ଓ, ମାମା କି ମନି। ହଁ, ହେଟା ପାପା କି ଶେର୍ନି। ନାଇଁ ସେ, ହେଟା ନାଇଁ ଜାନେ। ମାମା କି ମୋର୍ନି, ପାପା କି ଶେର୍ନି। ନି କେଁ? ହେ ନାଁ ଗୁଟେ ଦେଇଛ ମତେ ତମେ। ଯେ ତୋର ବର୍ଥଡେ ଦିନ କାଁ କାଁଟା ବନାମୁ କନୁ? ମୋର ବର୍ଥଡେ ଦିନ ଖିଲି। ଆ ଦିଲକେ କାଟବୁ। ନାଇଁ, ସବ୍ ଲୋକକେ ହେ ନାଇଁ ନାନା ଗୋ। ହଇ। ଏଲକି ବଡ଼କେ କାଟମୁ, ଏଲକିଟା। ହଇ, ହେ ଦିନ ଛୋଟା ଆନିଥିନୁ ଯେ ସବୁ ଲୋକକେ ନେଇ ହି। ହଁ। ଆରୁ? ସେ ଆର୍ ଖିରି ବନାମୁ ଆରୁ? ଖିରି ବନାମୁ ଆଲୁ, ଖିରି ହଁ। ଆଲୁ ସେ କ୍ୟା ନାନୁ, କେଟା, ସେ ଲଡୁ। ବୁଆ। ହଁ। ଲଡୁ ବି? ହଁ। ନାଇଁ, ସେ ରସଗୁଲ୍ଲା। ଆରୁ? ଆଲୁ ହେତକିରା। ଆଲୁ କିନି ମା, ମୋର୍ ଲାଗି ହେ କେକ୍ ଗୁଟା ଆନବ। ଆଲୁ ଭଜା ବଲ। ଏ ମା। ଆଚ୍ଛା, ଠିକ୍ ଅଛି, ନି ପଡ଼ବା, ହଁ। ଆଲୁ ହେଟା। ସେ ପାଇନାପଲ୍ କେକ୍। ପାଇନାପଲ୍ କେକ୍ ଭଲ୍ ନି ଲାଗେ। ଆଲୁ ଆଜ ହେନ୍ତି କେକ୍। Chocolate cake. ହଁ, ଆଲୁ କେନ୍ ହେ କେକ୍, ଦିଲ୍ କେକ୍। ଆରୁ? ଆଲୁ ସେ ଚକୋଲେଟ୍ କେକ୍। ଉଠ, ଉଠ, ମୋର୍ ପାସ୍ତା ହେଇଥିବା ନା, ଉଠ। ଖାଇକ ଯିବୁ, ଆୟୁ ବି ନେଇଯିବାର ତାନ୍। ଦିନ ଭର୍ କିନି ଖାଲି ରାନ୍ଧୁଥ, ଖଉଥ, ରାନ୍ଧୁଥ, ଖଉଥ, ଇଟା ହିଁ ଜୀବନ ଚାଲିଯିବା। ତ ଇନ ମୁଇଁ ପାସ୍ତାକେ ଛାନିଦେଲି, ମାନେ, ମୋର୍ ମୁଡ଼େ ଗୁଟେ କାଣା ପତର୍ ଗୁଟେ ରେ, ସବୁବେଲକେ ପତର୍ ପଡୁଛେ, ଜାନିଛ, ସବୁଥି ପତର୍ ପଡୁଛେ। ତାପରେ ତେଲ୍ ଟିକେ ଗରମ ହେଲା, ସେନ ମୁଇଁ ପିଆଜକେ କାଟି କରି ଦେଲି, ଆରୁ ଇନ ମୋର୍ ଜୁଏ ବି କୁହୁଲି ଯାଉଥିଲା, ଇଆଡୁ ଆର୍ ଇଆଡୁ ଧୁକା ପିଟୁଥିଲା କିନି, ହେଥିର୍ ଲାଗି ଜୁଏ ବି କୁହୁଲୁଥିଲା। ତ ପିଆଜକେ ବଡ଼ ବଡ଼ କରି କାଟି କରି ଦେଇଛେଁ, ଇଟା ପେଷ୍ଟ ବନାମି, ହେଥିର୍ ଲାଗି ପୁରା ବଡ଼ ବଡ଼ କରି କାଟି କରି ଦେଇଛେଁ। ମୁଇଁ କିନି ଗ୍ୟାସ୍ ନେ ଆସବାର୍ ବୋଲିକରି ମତେ ଭଲ୍ ନାଇଁ ଲାଗବାର୍। ଆର୍ ରନ୍ଧା ଘର୍ ଟିକେ ବନାମି ବୋଲଛେଁ, ବାକି ସେ ଲୋକ୍ ହେଲେ ଇଟ୍ ନାଇଁ, ଇଟ୍ ହେଲେ ଲୋକ୍ ନାଇଁ, ଏନ୍ତା ଟାଇପ୍‌ର ମୋର୍ ହେଇଯାଉଛେ। ତ ନାଇଁ ବନାବାର୍, ବନାମି ଷ୍ଟାର୍ଟ କରମି ନା ବୋଲି ଭାବୁଛେଁ ତ। ତ ଇନ ତାପରେ ଏଟା ଭାଜି ହେଇଗଲା, ଇନ ବି ପତର୍ ଟେ ଇଟା ପଡ଼ିଥିଲା, ସେଟାକେ ବେଟି ଦେନି। ଆର୍ ତାପରେ କେନ୍ତା ସଫ୍ଟ ଅଛି କି ଲଟକି ଲଟକି ଯାଉଛେ କି କେନ୍ତା ବଇନି ଏଟା ଦେଖୁଥିଲି। ତାପରେ ଇନ ଟମାଟୋ ଆରୁ ମିର୍ଚା କରିଦେନି, ଇଟାକେ ବି ଭଲସେ କରି ଭାଜି ଦେଲି। ଇଟା ଟିକେ ଭାଜି ହେଲା ପରେ କିନି ଇଟା କାଢ଼ିଦେମି। ଆରୁ ଗ୍ରାଇଣ୍ଡର ଜାର୍‌ରେ ଆର୍ ପାଏନ୍ ଟିକେ ଦେଇକରି ଇଟା ଲେସୁନ୍ ଟିକେ ଆର୍ ଅଦା ଟିକେ ଦେଇକରି ପେଷ୍ଟ ବନେଇଦେମି। ତ ବହୁତ ଟେଷ୍ଟି ବାଲା ପେଷ୍ଟ ବନସି ବୋଲ ତ। ଆରୁ ସବଜି କିନି ମୁଇଁ ପିଆଜ୍ ଫିଆଜ୍ କିଛି ନାଇଁ ଦିଆ ନା। ଗଲା ଥର ପିଆଜ୍ ଦେଇଥିନି ବେଲକେ କିନି ମୋର୍ ଆୟୁ ନାଇଁ କାଁ ବାଛି ବାଛି ଖାଏଲା, ଅଂଶିକା ବାଛି ବାଛି ଖାଏଲା, ତ ଫିକି ଦେସନ୍। ହେଥିର୍ ଲାଗି କିନି ମୁଇଁ କାଣା କନି, ଥର ଖାଲି ପେଷ୍ଟ ଦେଇକରି ବନାନି, କେନ୍ତା ଲାଗ୍ବା ଥରେ ଟ୍ରାଏ ତ କରସି ବଇନି। ବାକି ଭଲ୍ ବନିଥିଲା ବୋଲେ ତ, ଟେଷ୍ଟି ବନିଥିଲା। ଆରୁ ନିଜେ ବନାଲାରେ ଥୋଡ଼ି ବାଖନିମି ମୁଇଁ ଆପଣମାନଙ୍କ ସାମ୍ନା ତିନି। ତ ବସ୍, ସେଟା ଥିଲା କଥା। ଯେନ୍‌ମାନେ ବି ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍‌କେ ଦେଖୁଛନ୍, ସେମାନେ ପ୍ଲିଜ୍ ଯାଇକରି ମୋର୍ ପ୍ରିୟା ଦେବ ପ୍ରିଦେବ, ସେଟା ବି ନୂଆ ଚ୍ୟାନେଲ୍‌ଟେ ଓପନ୍ କରିଛେଁ, ସେଟା ବି ବହୁତ ଦିନ ହେଇଗଲା ନା। ତ ମତେ କମେଣ୍ଟ କରି କରି ପଚରାସନ୍, "ଦିଦି, ବହୁତ ଦିନ ହେଲା ତମେ ଭିଡ଼ିଓ ନାଇଁ ପୋଷ୍ଟ କରିଥିଲ, ଏବେ ପୋଷ୍ଟ କରୁଛ" ବୋଲି। ତ ମୁଇଁ ନୂଆ ଚ୍ୟାନେଲ୍‌ଟି ଖୋଲି କରି ପୋଷ୍ଟ କରୁଥିନି, ବାକି ସେଟା ସବୁ ଲୋକ୍ ନାଇଁ ଜାନି ପାରୁଥିଲେ। ତ ଦୁଇଟା ଚ୍ୟାନେଲ୍‌ର ଲିଙ୍କ୍, ଦୁଇଟାରେ ଦୁଇଟା ଭିଡ଼ିଓ ଆଏସି, ସକାଲଟା ସନ୍ଧ୍ୟାରେ, ସନ୍ଧ୍ୟାଟା ସକାଲେ, ଏନ୍ତା ଗୁଟେ ଗୁଟେ ଦୁଇଟା ଚ୍ୟାନେଲ୍‌ରେ ମୁଇଁ ଦେସି, ଭିଡ଼ିଓ ପୋଷ୍ଟ କରସି। ତ ଦୁଇଟା ଚ୍ୟାନେଲ୍ ହିଁ ଦେଖିବେ ଆପଣମାନେ। ତାପରେ ଇନ ଭଲସେ ଟିକେ କଷିଦେନି, କଷି ହେଲା ପରେ କିନି ନହେଲେ ଟମାଟୋ ଆର୍ ଲେସୁନ୍‌ର ଅଦାର ଟେଷ୍ଟ କିନି ପୁରା କଚା କଚା ଆଏସି, ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଟିକେ ଭଲସେ କରି ଭାଜବେ। ଭାଜି ହେଲା ପରେ କିନି ଇନ ଟିକେ ମୁଇଁ ପେଷ୍ଟ ଦେନି, ତାପରେ ମ୍ୟାଗି ମସାଲା ଦେଇଥିନି। ମ୍ୟାଗି ମସାଲା, ଇଟା ଟିକେ କିନି 2 ଦିନ ହେଲା ନା କିନି, ତ ହେଥିର୍ ଲାଗି ପୁରା ସେ ଭିତରେ ପୁରା ଲଟକି ଯାଇଥିଲା। ତାପରେ ସେଟା ମିକ୍ସ କରିଦେନି, ତାପରେ ଟମାଟୋ ସସ୍ ଦେନି, ତାପରେ ଚିଲି ସସ୍ ଦେଇଥିନି, ଆରୁ ଏଟାକେ ମିକ୍ସ କରିଦେଇଥିନି ବଲ ତ, ଆରୁ ବହୁତ ଟେଷ୍ଟି ବନିଥିଲା। ତାପରେ ଆମେ ସବୁ ଲୋକ୍ ମିଶିକରି ଖାଇଥିଲୁ। ତ ଇନ ଆୟୁ, ଅଂଶୀ, ମୁଇଁ ସବକର୍ ଲାଗି, ତ ଆୟୁ ବନଉଥିଲା ମୋର୍ ଭିଡ଼ିଓ। ତ ଜଣେ କିନି କହୁଥିଲେ ଯେ, ଦେବ୍ ଭାଇ କାହିଁ ଗଲେ, ଆୟୁର ବର୍ଥଡେ ଭିଡ଼ିଓରେ କାଁ ହେଲା ଯେ ନାଇଁ ଦିସ୍ବାର୍ ବୋଲିକରି। ତ ଆମେ ଖୁସ୍ ହେଇ ପକଉଛୁ ବଲ ତ, ଆର୍ କାହାର ଆବଶ୍ୟକ ନାଇଁ ଲାଗବାର୍ ଆମକେ। ତ କାଏଁ ଯେ ଆମେ କାହାକେ ମନ୍ ଧର୍ମୁ, ଆସ ଆସ ଟିକେ ବୋଲିକରି ନେ। ତ ହେଥିର୍ ଲାଗି କିନି ମୁଇଁ କାହାକେ କିଛି ଆର୍ ନାଇଁ କହେବାର୍ ନ, ମୁଇଁ ମୋର୍ ହିସାବେ ଏଖା ଚଲୁଛେଁ ଆର୍ ରହୁଛେଁ। ତ ଇନ ତାପରେ ଆମେ ଖାଇଥିଲୁ, ଆରୁ जिंदगी तो जीना ही पड़ेगा, ଆରୁ जो भी गम मिले उसे पीना ही पड़ेगा ନା। ତ ହେଥିର୍ ଲାଗି ତ ବସ୍, ସେଟା ଥିଲା କଥା। ତାପରେ କିନି ଫେର୍ ମୁଇଁ ରନ୍ଧାବଢ଼ାର ପ୍ରିପାରେସନ୍ କନି, ମାନେ ଦୁଇଟାକେ ବଟେଇ ଦେଲି କିନି, ବଟେଇ ଦେଲା ପରେ କିନି ମୁଇଁ ଟିକେ ବାଇକି ଉଣ୍ଡି ପକାଲି। ମତେ କିନି ଆଜ୍ କାଁ ହେଲା ଯେ ବହୁତ ଲେଜି ଲେଜି ଫିଲ୍ ହଉଛେ, ବିଲକୁଲ ଭଲ୍ ନାଇଁ ଲାଗବାର୍। ତାପରେ ମୁଇଁ 9 ବଜାରୁ କିନି ଶୁଇଲି ଯେ କିନି 11:30 କି 11 ବଜେ ବେଲେ ଏନ୍ତା ବାହାରିନି ବାହାରକେ। ତାପରେ ବସ୍ ଉଣ୍ଡିଥିନି ବଲ ତ, କିଛି ନାଇଁ, ବସ୍ ମୋବାଇଲ୍ ଚଲଉଥିନି, ସିରିଏଲ୍ ଦେଖୁଥିଲି, ଇଟା ଦେଖୁଥିନି, ହେଟା ଦେଖୁଥିନି, କମେଣ୍ଟ ମାନେ ଦେଖୁଥିନି, ଆରୁ କାଁ କାଣା ଏନ୍ତା ସବୁ ଦେଖୁଥିନି, ମତେ ଆଜି ବହୁତ ନିସତ୍ ଲାଗୁଥିଲା। ତ ଇନ ଚାଉଲ୍ ଟିକେ ଥିଲା ଏଇଟା, ସେ ଯେନ୍ ନାଇଁ ଗମା ଖାଇଥିଲା, ଯେନ୍ ନାଇଁ କହେସନ୍ କି କାଣା ବମା ଖାଇଥିଲା ବୋଲସନ୍ ଯେ, ତ ହେନ୍ତା ହେଇଥିଲା, ମାନେ ସେ ଛତି ଫୁଟଲା ବାଗି ଯେନ୍ ଢେଣା ଢେଣା ହେଇଯାଇଥିଲା କିନି, ହେଟାକେ ଫୁନି ଦେଲି। ଆରୁ ଆଜ୍ ମୁନଗା ଡାଲ୍ ଟିକେ ଖାଇବାକେ ଇଚ୍ଛା ଲାଗଲା। ଆକ୍ଚୁଆଲି ବହୁତ ଦିନୁ ମତେ ଖାଇବାର୍ ଲାଗି ଇଚ୍ଛା ଲାଗଲା, ବାକି ମୁଇଁ କିନି ନାଇଁ ତୁଲି ପାରୁଥିନି ଆଜ୍। ତାପରେ ଧର୍ ସକଲ କରି ତୁଲଲି। ଆରୁ ଗୁଟେ ଖେନି ହିଁ ଭାଙ୍ଗି ହେଲା ବୋଲେ ତ ଏତ୍କି ବି ଶାଗ୍ ଆମ ଘରକେ କାଫି ହେଇଯିବା, ହେନ୍ତା ବି ଦୁଇଟା ତ ଆମର୍ ସ୍କୁଲ ଯାଇଛନ୍ କିନି। ତ ଏନ ତାର୍ ପରେ ମୁଇଁ ସେଟାକେ ବାଛି ଦଉଛେଁ। ସେ ଆଡ଼କେ ଜୁଏ ଟିକେ କୁହଲେଇ ଦେଇଥିନି, ଜୁଏ ବି ବାର୍ ବାର୍ ଜଲାଲେ କିନି ବହୁତ ମୁସ୍କିଲ୍ ହେଇଯାଏସି ମତେ। ତ ସେଥିର୍ ଲାଗି ଆର୍ ଇନ କିନି ବଛା ବୁଛି କରିଦଉଛେଁ। ତ ହେତ୍କି ଜଲ୍ଦି ରାନ୍ଧବ ହେଲେ କେନ ଭଲ୍ ଲାଗ୍ସି କେଁ କହ? ମୁନଗା ଡାଲ୍ କିନି ରାନ୍ଧି କରି ଖାଇବ ବେଲେ ତୁରନ୍ତ ତୁରନ୍ତ ଖାଇଲେ ଭଲ୍ ଲାଗ୍ସି। ବାସି ଅଛି କିନି, ହେଥିର୍ ଲାଗି ବାସିଟା ମୁଇଁ ଖାଏମି। ତ ସବୁଦିନ୍ ହିଁ ବାସି ରହିଯାଏସି, ଆର୍ ବାସି ବି ଏନ୍ତା ଖରା ଟିକେ ଟିକେ ବି ଦଉଛେ ବେଲକେ ମୁଇଁ ବାସିକେ ଖାଇ ଦଉଛେଁ ବଲ। ତ ଦେଖ, ବାସି ଥିବା ବେଲେ ଫିର୍ ଲକ୍ଷ୍ମୀ କେତେ ମୁସ୍କିଲ୍ ସେ ମିଲୁଛେ କି ନି କହ? ତ ଡିଲର୍ ଚଉଲ୍ ମିଲୁଛେ ବୋଲିକରି ଅଗଲା ଉଛଲା ହେନ୍ତା ବି ଫିକି ଦେବାଟା ନାଇଁ। ସେଇ ଥର କିନି ମୁଇଁ ଆମର୍ ଗାଁ ଯାଇଥିନି ବେଲକେ ହେନ୍ତା ବି ଦୁଇ ପକେଟ୍ ଚଉଲ୍କେ ବିକିଦେଲେ, ତ ଅସୁବିଧା ହେନ୍ତା ବି ହେବା। ତ କାଏଁ କାଜି ଫିର୍ ଇ କର୍ମି କହ ତ? ତାପରେ କିନି ଏନ୍ତା ଇଟା ମାଚିସ୍ରେ କିନି ଜରିକେ ଜଲାନି, ଆରୁ ଫିର୍ ନାଇଁ ଜଲ୍ଲା, ଫିର୍ ଆର୍ ଥରେ ଜଲାନି। ଆର୍ ଇଆଡ଼େ ଟିକେ ଟିକେ ଇଟା କୁହୁଲୁଛେ, କେତେବେଲକେ ଜଲବା ଯେ କେଜାନି। ବାକି ଟିକେ ମୁଇଁ ମାଚିସ୍ରେ ଦେଇକରି ଜଲେଇ ଦେଖୁଛେଁ, କେତେ କିରୋସିନି ଦେମି, କିରୋସିନି ବି ସରିଗଲା ଆମର୍ ଇଥର। ତ ବସ୍, ସେଟା ଥିଲା କଥା। ଆରୁ ଜୁଏରେ ରାନ୍ଧଲେ ବି ଟେଷ୍ଟ ଲାଗ୍ସି, ବାକି ଇଟା ଟିକେ ହଇରାଣ ହେବାଟା, ଆରୁ ତା ଛଡ଼ା କିଛି ନାଇଁ ସେ। ତାପରେ ପିଆଜ୍, ଲେସୁନ୍, ପିଆଜ୍, କଞ୍ଚା ମିର୍ଚା, ଏଟା ମାନେ ସବୁକେ କିନି ଏନ୍ତା ଧୁଇଲି, ଆରୁ ତାପରେ କାଟଲି ବୋଲ ତ। ପହେଲା ଛୁଲାଲି, ତାପରେ ଧୁଇଲି, ତାପରେ କାଟଲି। ତ ଇନ ପହେଲା ମିର୍ଚାକେ ଟିକେ ଭାଜି ଦଉଛେଁ। ଇଟା ଭଜା ମିର୍ଚା ଟେଷ୍ଟି ଲାଗ୍ସି ବାସି ସଙ୍ଗେ ଖାଇଲେ ନି, ଗରମ ଗରମ ଖାଇଲେ ଟେଷ୍ଟି ଲାଗ୍ସି ବୋଲ ତ। ବାକି ଟିକେ ରାଗ୍ ଅଛି ବେଲକେ ଭଲ୍ ଲାଗ୍ବା। ତାପରେ ଇନ ମୁଇଁ ବରି ଦୁରା ବି ନେଇଛେଁ। ବରି କିନି ଆମର ଯେନ୍ ବରି ଅଛି ସେଟା କିନି କୁରୁମ୍ କୁରୁମ୍ କରସି। ଝୋଲ୍ କରବ ବେଲେ କିନି ବିଲକୁଲ ଇଟା ସ୍ୱାଦ୍ ନାଇଁ ପଏ। ଇଟା କିନି ଯଦି ଶାଗ୍ ସୁଗାରେ ଲଗାବ ବେଲେ କି ଚୁରା ବନାବ ବେଲେ କିନି ଭଲ୍ ଲାଗ୍ବା, କାରଣ ଇଟା କିନି ବହୁତ ବଜର୍ ବରି ଏ। ବିଲକୁଲ ଝୋଲ୍ ତ ଭେଦେ ନାଇଁ ଆରୁ। ତାପରେ ମିର୍ଚା ଗୁଟେ ଦେନି, ତାପରେ ଢେର୍ ସାରା ପିଆଜ୍ ଦେନି, କାରଣ ପିଆଜ୍ ତି ହିଁ ଭଲ୍ ଲାଗ୍ସି ମୁନଗା ଡାଲ୍, ନାଇଁ ହେଲେ ତ ଭଲ୍ ଲାଗେ ନାଇଁ। ତାପରେ ଟମାଟୋ କିନି ଫାଲେ ଦେମି, କାରଣ ଏତ୍କିଟା ଶାଗ୍ ଏ, ଫାଲେ ଏଖା ଦେମି। ନାଇଁ ହେଲେ ଆଗେ ସିନା ଆମର୍ ଘରେ ବିକୁଥିନି ଯେ ରଚେଟା ଗୁଟେ ଦଉଥିନି। ଇନ ଦେବ୍ ବି ଆସି ଯାଇଥିଲେ ନା, ଜଙ୍ଗଲ ଯାଇକରି କଡି ଭଙ୍ଗେଇ କରି। ତ ତାପରେ ଟମାଟୋକେ ମୁଇଁ ବିଲେଇ ଦେନି, ବିଲେଇ ଦେଇ କରିକିନି ଇନ ଶାଗ୍କେ ଦେଇଦେମି। ଆରୁ ଶାଗ୍କେ ବି ଝଟପଟ୍ ଝଟପଟ୍ ଭାଜି ଦେମି ବୋଲ ତ, ଡାବା ଡୁବି ନାଇଁ କରେ। ଇନ ପାଏନ୍ ଦେଖ କେତେଟେ। ଗଲା ଥର କିନି ଆମର୍ ଘରେ ରାନ୍ଧିଥିନି ବେଲକେ ଟିକେ ପିତକୁର୍ ପିତକୁର୍ ଲାଗୁଛେ ବୋଲିଥିଲା। ଲେକିନ୍ ଆମର୍ ଗଛଟା ବିଲକୁଲ ପିତକୁର୍ ପିତକୁର୍ ନାଇଁ ଲାଗେ ବୋଲ ତ, ଯେନ୍ତା କରି ରାନ୍ଧଲେ ବି ପିତକୁର୍ ନାଇଁ ଲାଗେ। ମତେ ତ ଭଲ୍ ଲାଗ୍ସି ଆମର୍ ଗଛଟା। ହେଥିର୍ ଲାଗି ଦେବ୍ କିନି କହେସନ୍ କୁଟି ଦେମା, କୁଟି ଦେମା ବୋଲିକରି। ମୁଇଁ ଏଖା କହେସି ନାଇଁ ଗୋ ଥାଉ, କାଏଁ ଯେ କୁଟମୁ ଇଟାକେ, ନାଇଁ କୁଟୁଁ, ଶାଗ୍ ସୁଗା ଦୁରେ ଖାବାର୍ ଲାଗି ହଉଛେ ବୋଲିକରି। ତ ମତେ ଆକ୍ଚୁଆଲି ବହୁତ ପସନ୍ଦ ମୁନଗା ଡାଲ୍ କିନି, ହେଥିର୍ ଲାଗି ଗଛକେ କୁଟି ନାଇଁ ଦେବାର୍ ମୁଇଁ। ତ ବସ୍, ସେଟା ଥିଲା କଥା। ଆରୁ ମୁଇଁ ଜଲ୍ଦି ଜଲ୍ଦି ରାନ୍ଧି ପକାସି, ତାପରେ ଫେର୍ ଖାଇବାର୍ ଅଛେ, ମତେ ଭୋକ୍ ଲାଗଲାନ ବାବୁ। ଆର୍ ବାସି ହେଲା ଦିନ କିନି ମତେ ଟିକେ ଜଲ୍ଦି ଭୋକ୍ ଲାଗ୍ସି, କାରଣ ବାସି ମତେ ଟେଷ୍ଟି ଲାଗ୍ସି କିନି, ହେଥିର୍ ଲାଗି। ତ ଇନ ତାପରେ ବରିକେ କିନି ଟିକେ ମାନେ ଏନ୍ତା ବିଲାଲା ବାଗି କରୁଥିଲି ବେଲକେ ମୋର୍ ହାତେ ବି ଖୁପଲା, ମତେ ଭଲ୍ ନାଇଁ ଲାଗଲା, କେତେ ହାତେ ବିଲଉଥିମି ବେନିଆ। ତାପରେ ହେ ସାଙ୍ଗେ କିନି ଫେର୍ ଦେଇଦେନି, ଏନ୍ତା ଟିକେ ବାଗି ବିଲାନି ବାଗି କନି, ଆରୁ ତାପରେ ଦେଇଦେନି, ଆରୁ ଏନ୍ତା ମିକ୍ସ କରିଦେନି ଖାଇବାର୍ ସାଙ୍ଗେ, କାଁ ମତଲବ ଆମକେ। ତାପରେ ନୁନ୍ ଟିକେ ବାକି ଥିଲା କିନି, ସେ ନୁନ୍ ଦେଇକିନି ସାନି ଦେଲି ଇଟା ମିର୍ଚାକେ। ଆରୁ ଏବେକା ଖାଏମା ବାସି ସଙ୍ଗେ। ଆରୁ ବହୁତ ଟେଷ୍ଟି ବନିଥିଲା। ବାକି ଆଜି ଶାଗ୍ ସୁଗା ବି ବହୁତ ଭଲ୍ ଲାଗୁଥିଲା। ତ ବସ୍, ଏତ୍କି ଥିଲା ରନ୍ଧାବଢ଼ା। ଫ୍ରେଣ୍ଡସ୍, ତ ମୋର୍ ରନ୍ଧାବଢ଼ା ସରିଗଲା। ଏବେ ଯାଏସି ମୁଇଁ ଖାଇ। ତ ଜଣେ ପଚରୁଥିଲେ, "ଦି ଭାଇ କାଁ ହେଲା, ମାନେ ଅଲଗା ରାନ୍ଧସନ୍ କେଁ?" ଏନ୍ତା କିଛି। ତ ଏନ୍ତା କିଛି ନାଇଁ ସେ। ବେଲେ ଦେଖ, ମୁଇଁ ସିନାପାଲି ଯାଇଥିନି। ମୁଇଁ ସିନାପାଲି ଗଲେ ସବୁଦିନ କିନି ସବୁଥର ଖାଇକରି ଆଏସି କିନି, ତ ହେଥିର୍ ଲାଗି ମୋର୍ ଲାଗି ଭାତ୍ ବୁତା ନାଇଁ ରଖିଦେଇଥିଲି ବୋଲ ତ। ମାନେ ମୁଇଁ ଆକ୍ଚୁଆଲି ସକାଲୁ ବାହାରିଲି ବେଲକେ ସନ୍ଧ୍ୟାରେ ଆସ୍ନି କିନି, ତ ଥଣ୍ଡା ଭାତ୍ ବି ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି ମତେ ରଖି ନାଇଁ ଦେଇଥାର୍। ମୁଇଁ ଯେବେ ବି ଯାଏସି କିନି ଖାଇକରି ଆଏସି, ଏଥର ଖାଲି ବସିନି, ହେନ୍ତା ଟିକେ ଭଲ୍ ନାଇଁ ଲାଗଲା ମତେ। ସେଟା ହିଁ କଥା ହେ, ଆର୍ ହେନ୍ତା କିଛି ନାଇଁ ସେ। ଚାଲ ଫିର୍ ଖାଇ ଯିମା।